ମାଖି ମୋର ନାଁଟା ଦୁତି ଛଏଲି। ଏ ହେ, ତମର ନାଁ ସେ ଧୁତି? ଧୁତି ନାଇଁ ରେ କାଲା ମୁହାଁ ଥତ। ଆଇଁ? ଦୁତି, ଦୁତି ବୋଲେ ବୁଝଛୁ କାଁ? ଓହୋ, ଦୁତି। ଦୁତି, ଦୁତି, ଦୁତି। ତୁଇ ଶୁଆଶୁଇ କରୁଛୁ ନାଇଁ କି ନି ବୋଲଛେ, ଝୁମରି ପଡୁଛୁ। କାଣା କେ ଶୋଇବୁ ରେ ମା? ଶୋଇବୁ ଟିକେ, ଛାଟ ପାଟ ହେଇକି ରେଗୁଲାର ଲାଗୁଛେ ନା ଗୋ ଦାଦା। ମରେ ନାଇଁ। ମାମୁଁ ଗୋ, ଏ ତତେ କହିଦେମି ଖୁଲା ଖୁଲି। ଏ ସବୁ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା, ହେ ଗୋ ମୋର ନାଁଟା, ମାଖି ମୋର ନାଁଟା ଦୁତି ଛଏଲି। ଏ ତତେ କହିଦେମି ଖୁଲା ଖୁଲି। ଏ ତତେ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା, ହେ ଗୋ ମୋର ନାଁଟା, ମାଖି ମୋର ନାଁଟା ଦୁତି ଛଏଲି। ଆଖି ନା କଜଲ କପାଲ ସିନ୍ଦୁର, ଆଖି ନା କଜଲ କପାଲ ସିନ୍ଦୁର। ମାମୁଁ ଗୋ, ମୋର ତ ବେକରେ ପତରି ମାଲି, ମୋର ତ ବେକରେ ପତରି ମାଲି ଗୋ, ମୋର ନାଁଟା, ହେ ଗୋ ମୋର ନାଁଟା, ମାଖି ମୋର ନାଁଟା ଦୁତି ଛଏଲି। ତତେ କହିଦେମି ଖୁଲା ଖୁଲି, ହେ ଗୋ ଶମ୍ଭୁ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା, ହେ ଗୋ ମୋର ନାଁଟା, ମାଖି ମୋର ନାଁଟା ଦୁତି ଛଏଲି। କେନ୍ତା ହେଇ ମରୁଛେ, ବୁଢ଼ା ବୁଢ଼ୀ ଲୁକ୍ ତୋର୍ ସର୍ ନେ ସୁଆସ ଟେକୁଛେଁ, ଦେଖ ରେ ଆଉ। ହେନ୍ତା ନାଇଁ କରବୁ ଗୋ। ତତେ ଦେଖିଦେଲେ ଛିରପଟ ଟାନି ହେଇଯାଉଛେ। ତତେ, ତୁଇ ତ ମୁଇଁ ଆଖିର୍ କୁଟା କରଛୁ ମତେ। କିଏ? ତୁଇ। ମୁଇଁ ଆଖିର୍ କୁଟା? ହେନ୍ତା ନାଇଁ ମାମୁଁ ଗୋ, ଏ। ଆଗ ସୁରେଶ ଗନ୍ଧର୍ବ ପିତାମହର ଗୋ ମା ମୋର୍ ସୌଭାଗ୍ୟବତୀ, ଆଗ ମାମୁଁ ମା ମୋର୍ ସୌଭାଗ୍ୟବତୀ। ଗୋଲକପୁରର ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୁତି, ଆଗ ମାମୁଁ ନାଁ ଦେଇଛନ୍ ଗୋ ଦୁତି। ସୁରେଶ ଗନ୍ଧର୍ବ ପିତାମହର ଗୋ ମା ମୋର୍ ସୌଭାଗ୍ୟବତୀ, ଆଗ ମାମୁଁ ମା ମୋର୍ ସୌଭାଗ୍ୟବତୀ। ଗୋଲକପୁରର ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୁତି, ଆଗ ମାମୁଁ ନାଁ ଦେଇଛନ୍ ଗୋ ଦୁତି। ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ, ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। ମାରିଦେଲା ଗୋ। ଦେଖିଲୁ ନନା, ମୁଇଁ କାଁ କାଁ ବଇନି ତୁଇ ତ ଅଛୁ। ଲନ୍ଦର ଫନ୍ଦର କେନ୍ତା ସେ ବୋଲଛୁ? ଇ ଲନ୍ଦର ଫନ୍ଦର ବେଲେ କାଣା ନାଇଁ ଜାନୁଛୁ? ନାତି ନାତେନ୍ ଦେଖବା କାର ମୁହାଁ ଲନ୍ଦର ଫନ୍ଦର ବେଲେ ନାଇଁ ଜାନୁଛେ। ଦେଖ ଗୋ ନନା, ହେ ନନା ବସି ମାମୁଁ। ମୋର୍ ନାତିକେ କାଲକେ ବିହା କରିମି ଗୋ ଯିବ। ଇ ଲନ୍ଦର ଫନ୍ଦର ବଏଲେ? ହଁ। ତୁଇ ତ ଜାନିଛୁ ମୁଇଁ ହେଉଛେଁ ଛୁଆ ପିଲାର ମା। ଛୁଆ ପିଲାର ମା ହେଲ ନ? ହଏ। ମୁଇଁ ଯେ ତମର ଲାଗି ଗୁଟେ ଦେଖିଦେମି କାଁ ବୋଲୁଥିନି। ଛି, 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 ଛି। ଦେଖ। ମେଛା ଧରୁ। ମୁଇଁ କେନ୍ତାରେ ଦେଖୁଛେଁ, ଏକୁଶ କଣ୍ଟେ ବୋଲୁଥା। ହେନ୍ତା ନାଇଁ ମାମୁଁ, ହେଲେ ଛୁଆ ପିଲାର ମା ହେଲେ କାଁ କରବୁ? ହଁ। ଛୁଆ ପିଲା ଦେଖିକିରି ଉସତ ଲାଗି ଯାଉଛେ। ହେଲେ ଆମର ମୁନୁଷଟା ଘୁଡ଼ା ମଦୁଆ। ହେ ମୁନୁଷ। ହଏ। ଦିନେ ଯଦି ମଦ ପାନ୍ ଟିକେ ପିଇ ଦେଲା, କାରଖାନା ମେସି ଗୁଲିକିରି ଯାତ୍ରା ପାତି ହେଇଛେ, ହଁ। ହେ ମୁନୁଷ 3 ଦିନ ତ ଘରର ମୁହୁଁ ନାଇଁ ଦେଖେ, ଜାନିଛୁ? 3 ଦିନ ତ ଘରର ମୁହୁଁ ନାଇଁ ଦେଖେ? ବୋଲେ ଲାଟ୍ରିନ୍‌ର ମୁହୁଁ ଦେଖୁଥିବା। ହେନ୍ତା ନାଇଁ ମାମୁଁ ଗୋ, ଯେନ୍ଟା କି ଜେସେ ଆମର ଖୁସିରାମ ଭାଇକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ, ହଁ। ଛତ୍ର ଘୁଡ଼େ ରଖିଦେବୁନ୍ ରେ କବାନ। ହରି ବୋଲ। ଚାହିଁ ଗଲେ ବି ସେ ଭାଇ ସର୍ବ ଶୁଭରେ ଯାଉ ବୋଲାନ୍ କବାନ। ହରି ବୋଲ। ସଦା ସର୍ବଦା ଆମର ରାଧା କୃଷ୍ଣଙ୍କ ରହସ୍ୟ ଲାଗିଥାଉ ବୋଲାନ୍ କବାନ। ହରି ବୋଲ। ମାମୁଁ, ହେ ମୁନୁଷ ମଦୁଆ ହେଲା ବୋଲିକିରି ତୋର ମିତାନ ଗୋ। ହଁ ଗୋ। ହେ ମୁନୁଷ ମଦୁଆ ହେଲା ବୋଲିକିରି, ହଁ। ଇ ଛୁଆ ପିଲା ଦୁଇଟା ଯେନ୍ ଅଛନ୍ କାଁ ଭୁକେ ମାରମି? ନାଇଁ, ନାଇଁ, ନାଇଁ ମାରା, ହା, ଗୁଲୁ। ଭୁକେ ମାରବୁ କାଁ କହ? ମୁଇଁ କେନ୍ତା କରସି ଜାନିଛୁ? କେନ୍ତା କରସି? ମୁଇଁ ସୁଖା ପଇସା କମାସି। ସୁଖା ପଇସା? ହଏ। ଆର୍ ଉଦାଟା ନାଇଁ? ଉଦାଟା ବୋଲେ କୁହେ ନାଇଁ କି ଭିତରେ ନାଇଁ କି କିଛି ତକଲେ ବି ନାଇଁ, ହେନ୍ତା ପଇସା କମାସି। ବୋଲେ ମାଚିସ୍ ଟେ। ଛି, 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 ଛି। କାଲା ମୁହାଁ, ଆଡ଼େ ଆଡ଼େ ନାଇଁ ନେବୁ ମତେ। ହଁ। ସୁଖା ପଇସା ବୋଲେ ନାଇଁ ଜାନଲୁ କାଁ? ହଁ, ହଁ। ତୋର ମାଇ ମାଝିକେ, ହେତର ମାଝିକେ, ସେତର ମାଝିକେ, ସେତର ମାଝିକେ, ସେତର ମାଝିକେ, ଏନ୍ତା କରି 5ଟା, 8ଟା, 9ଟା, 10ଟା ସକାଳ ପାଇଲେ ଢୋଲ କରିଦେସି। ବାଃ। ଆର୍ ପଲାରୁଆ ହଉ, ହଁ। ଜୁଡ଼ଘିଚା ହଉ, ଯେକୌଣସି ରୋଡ ରାସ୍ତାର କାମ ମାନେ ଆସୁ, ହଁ। କି ମହୁଲ ବେଟା ବି ହଉ କି, ହଁ। ଯେକୌଣସି କାମ ଆସୁ, ହଏ ଗୋ। ମାଲିକ ମାନଙ୍କ ନିକେ ଟୁରୁ ଟୁରୁ ଚାଲି ଯାଏସି, ଦେଖୁନୁ ନା। ହଏ ଗୋ। ରେଟ ଫେଟ ପଟେଇ ଦେସି, ହଁ। ଆର୍ ତାଙ୍କ ନିକେ ଠେଲି ଦେସି। ଠେଲି ଦେଲେ ହାମା। ଛି ରେ ମା, ପଡ଼ବାର ତ କାଇଁ ଠେଲବୁ ସେଟା? ହଁ। ଠେଲି ଦେସି ବଏଲେ, ଇନେ ଯେତେ ମାଇକିନା ଦେଖି ପାରୁଛୁ, ଆମର ହାଟ ପଦା ଥି। ହଁ। ମତେ ନାଇଁ ବୁଝିଲେ କୌଣସି କାମ କରନ୍ ନାଇଁ, ପଚରେଇ ଦେଖ। ପଚରାମି। ବିଶ୍ୱାସ କର, ତୋର ମୁଡ ଖାବସି। ଏ! ଆଇଁ, ଆଇଁ, ଆଇଁ। ମୋର ମୁଡ ଖାଇ ଆଉଛେ। ହଏ ଗୋ, ତତେ ଲୁଭ ଲାଗ୍ସି। ପଚରାମି ଭାଲ। ପଚରା ନାଇଁ। ଏ ନା ଗୋ ବଡ଼ ମା। ପଚରା। ହେଲା, ଇ ଝିରପିଟି ସତ୍ କହେଲା ରେ କାଲୁଆ। ମୋର ବୟସିଆଟା ମାନେ ପଚରାବୁ ସମକୁ। ମୋର ନୁ ଉପର ବୟସିଆଟା। ଆର୍ ମୋର ନୁ ସାନ ସାନ ବୟସିଆଟା ନାଇଁ ପଚରାବୁ। ସେମାନେ କାଁ ଖଟି ଯାଉଛନ୍ ଯେ, ହଁ କରତି। ସେମାନେ କାହିଁ ଜନେ ବଏଲେ ନାଇଁ ବୁଝଲୁ କାଁ? ଆହା। ଆମର ମାଇକିନା ମାନଙ୍କର ସର୍ଦ୍ଦାର ଅଛେ ମୁଇଁ। ସର୍ଦ୍ଦାର? ହଏଁ। କାଏଁ ସତର ମେଛା ହେଇଛେ? ଛି, କାଲମୁଆଁ ବାଘ ଧରା ଅଧା ବୟସ ନା ସଜିବୁ ରେ ଦେବିନି ଢୁଲିଆ। ମୁଇଁ କାଁ ଏରା ସର୍ଦ୍ଦାର ଯେ ମୋର ମେଛା ଥିତା କାଁ ଗୋ? ଆର୍ କାଏଁ ସର୍ଦ୍ଦାର ସେ? ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର ମାମୁଁ ଗା। ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର ମାମୁଁ ଗୋ। ଦେଖୁଛ, କମିଟି ଆଜ୍ଞା ମାନେ ପରା ଲଗି ଅଛ, ଟୁଣୁ ନାଇଁ ହଲେ ହୋଏ କାଲମୁହାଁ ଠାନେ ଜାନଛ ଗୋ। ହେନ୍ତା ନାଇଁ ମାମୁଁ ଗୋ, ହଁ? ଇ ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। ଲନ୍ଦର ଫନ୍ଦର କାମ କରୁଛୁ, ମୁଡ଼ା ମୁଡ଼ା ଟଙ୍କା, ଧରା ପଡ଼ିଗଲେ ଛାଲ ଛଡ଼େଇ ଦେସନ୍। ମତେ ଟିକେ ଶିଖାବୁ ତ। ହେ, ଲନ୍ଦର ଫନ୍ଦର କାମ ଦେଖିକିରି ଆମର SHG group ପାର୍ଟିରେ ଏଥର CRP ହେଇଛେଁ। ସେଲ୍ଫି? ଆ ଦେଖ, ତୋର ମାରସାତ୍ କେ ଦେଖ ମା ଗୋ, ଆମର ଆଡ଼େ କାହିଁ ଠଟା ବି ଗୁଟା ଗୁଟା ଆସୁଛେ। ମାମୁଁ ଗୋ, ଆର୍ ରାଧା କୃଷ୍ଣ ସେବା ହେନିତି ମୁଇଁ କରୁଛେଁ। ଓହୋ! ରାଧା କୃଷ୍ଣ ସେବା କରିଥିବୁ, ଫଲ ପାଇବୁ। ହଁ, ହଁ, ଏ ମା, ମାମୁଁ ଗୋ, ଏ ଗୀତା କୁନା ମାରୁଥିସି ଭାଲି। ଏ ଗୀତା କୁନା ମାରୁଥିସି ଭାଲି ଗୋ, ମୋର ନାଁଟା, ଏ ଗୋ ମୋର ନାଁଟା, ଏ କି ମୋର ନାଁଟା ଦୂତୀ ଛଏଲି। ଏ ତୋତେ କହିଦେମି ଖୁଲା ଖୁଲି, ଏ ଗୋ ସବୁ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା, ଏ ଗୋ ମୋର ନାଁଟା, ଏ କି ମୋର ନାଁଟା ଦୂତୀ ଛଏଲି। ତୁମର କାକା ଠାନୁ ବଲ ଗୋ ମାତୃ। ଏ ଗୋ କାକି, ହାତ ଘା କରମି ଘା। ମତେ କାକି ବଲୁଛେ। ବଡ଼ମା ନାଇଁ ବଲୁ। ବଡ଼ମା ବୋଲେ ନାଇଁ ପିଡ଼ି ପକଉ। ଦେଖିଛି କେଁ? ହଁ। ଯେ ମୋର ନା ଗାଁ ହେଲା କି ନାଇଁ? ହେଲା ବୋଲଛ? ହଇ। ମତେ ଟିକେ ନାଇଁ ହେଲା ଡର ଲାଗୁଛେ। ଇଏ ମାତି ଅଣ ଗଛ ତ ପଛେ ଆର୍ ଖୁତେ ହେସୁ ଗଛେ ଗାଁ ବସ୍। ଯାଏ ଗଛ ଦେଖସି ତାଏ ଖୁତା। ହଇ, ମୁଇଁ ଗଛ କାରେ କାର ମୁଇଁ, ହାଁ? ଆର୍ କେନ୍ତା ସେ ଗଛ ଜଗତ ଠିଆ ହେଇ ଦେଇଛୁ? ଓ ଠିଆ ହେଲେ ଗଛ କାଁ? ହଁ। ଇଏ ହେନ୍ତା ନାଇଁ? ହଁ। ମୋର ନା ଗାଁ ନାଇଁ ହେଲା। ତୋର ଦିହେଁ ଦୟା ଧରମ ବୋଲେ ଟିକେ ନି। ମୁଲେ, ମୁଲେ। ବୋଲେ ଇନ ନା ଗାଁ କହିଦେମି। ଇନଟା। ଇ ଏତେ ଲୁକ ବାକ ଚିହ୍ନି ପାରଲେ, ଇ କାଲମୁହାଁ ନାଇଁ ଚିହ୍ନୁଛେ, ତୋର ଆଖିରେ ଚଚୁଆ ହେଇଛେ କାଁ? ଚ ବୋଇଲେ ଚଷମା। ହଏ, ଚଷମା ଲଗଉଛୁ କାଁ ବସି। ଯେ ମାମୁଁ ଗୋ, ଆଏ? ଇନ ନା କହିଦେମି ତ, ଏ? ଇନଟା। ଆଗ କେନେ ଜାନି ମୁଇଁ ଦୂତୀ ସଜରି ଗେ, ହେ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆ ଦେଖ, ପଚରେ ଦେଖ ଆମର ପରା ପାଟରେ। ନା ଗୋ। ଘିଚବାର କଥା କହୁଛୁ, ଚିନ୍ତା ପଶିଛେ ମତେ। ଚିନ୍ତା? ଚିନ୍ତା ଗୋ। ମାମୁଁ ଗୋ, ସଲକେ ସଲକେ ଯିବୁ, ନାହେଲେ ମାଗି ମାଡ଼ ଖାଇ ଜାନିଛୁ। ଆଗୋ କେନେ ଜାନି ମୁଇଁ ଦୂତୀ ସଜରି ଗେ, ହେ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। ନା ରେ ବାବୁ, କାଣା କେ ହାତ ଦେଲୁ ଗାଲେ? ଚିନ୍ତା ନାଇଁ କରବୁ, ମୁଇଁ ଅଛେ ଜାନିଛୁ। ଆର୍ ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। ମାମୁଁ ଗୋ, ସତେ ପାଞ୍ଚ ଗାଁ ରୁକି ଦେବ ତ। ହେଲା ଯେ, ଇତାର କଥା ଆଖି ନାଇଁ ଶୁନ, ଦେଖ କମିଟି ଆଜ୍ଞା ମାନକୁ କହି ଦଉଛେଁ। ଇତାର କଥା ବିଲକୁଲ ଶୁନ ନାଇଁ, କାଲମୁଆଁ ନାଇଁ କାଁ। ବଡ଼େ ହତାଟା। ହେ ଗୋ, ବୁଡ଼େଇ ଦେସି। ମାମୁଁ ଗୋ, ଆଗୋ କିଏ ନାଇଁ ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କିଏ ନାଇଁ ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଶୁନବ ବଇଲେ ଶୁନ ଗୋ ସୁନା, କହୁଛେଁ ମୋର୍ ନା। ଶୁନବ ବଇଲେ ଶୁନ ଗୋ ସୁନା, କହୁଛେଁ ମୋର୍ ନା। ତୋର ନିକେ ବଲା କୁନୁଆ ଆଉଛନ୍ ତ। ହେଲେ କୁନୁଆ ଆଏବାଟା ଆଏସନ୍ ଆଜ୍ଞା, ହେଲେ ଚାହା ପାନ୍ ଟିକେ ଭେଟ୍ ନାଇଁ ପାଗ ଧରା। ଆମର୍ ଘରକେ ଯିବ, କେତେ ଖାଏବ ଯେ ନା ଗୋ? ଦେଇଛନ୍, ଦେଇଛନ୍। ଯେହେତୁ ଆସିକିରି ଆମର ସେ ଆଜ୍ଞା ଆମର କଳାର ସମ୍ମାନ ରଖିଛନ୍ତି, ତାଙ୍କର ସହପରିବାରକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ, ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ, ହଁ। ଛତ୍ର ଘୋଡ଼େ ରଖିଦେବା ଦେଖବାଏ। ହରି ବୋଲ। ଚାହିଁଗଲେ ବି ସେ ଆଜ୍ଞା ସର୍ବଶୁଭରେ ଜବଲାନ ଦେଖବାଏ। ହରି ବୋଲ। ମାମୁଁ ଗୋ, ଆଗୋ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବ ବଇଲେ ଶୁନ ଗୋ ସୁନା, କହୁଛେଁ ମୋର୍ ନା। ଶୁନବ ବଇଲେ ଶୁନ ଗୋ ସୁନା, କହୁଛେଁ ମୋର୍ ନା। ମଲା ରେ କାଲମୁହାଁ। ଯେଡ଼େ ଘା ଚିଲଉଛୁ, ଶୁଇଲା ଶୁଆ ବି ଉଠି ପଡ଼ବା କାଲମୁହାଁ ଠାନେ ଗୋ। କାଣା କେ ନାଇଁ ଉଠାମି? ଏଁ? ଶୁଇଥିଲେ କାଣା କେ ନାଇଁ ଉଠାମି? ହେନ୍ତା ନାଇଁ ମାମୁଁ ଗୋ। ହଁ। ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଆଏବା? ସତ୍ୟ ଗଲା, ତ୍ରେତୟା ଗଲା, ତାପରେ ଆଏବା ଦୁଇପହର। ଇଏ ମା ଦୁଇପହର ବସି। ନାତି ନାତାନ ଦେଖଲା ନ ସୁର ନାଇଁ ପାଉଛେ ଗୋ ଦଦା ତୋର। ଦ୍ୱାପର ଗୋ। ଦ୍ୱାପର ଯୁଗ ଆଏବା ନାଇଁ କାଁ? ହଁ, ହଁ। ଗୁଟ ଗୁଟ କରି ଖିନ ଖିନ କରି କହି ଦଉଛେ, କେନ୍ ମାଇଜି କହେବା ତ ତେନ୍ତା। କେହେ ନାଇଁ, କେହେ ନାଇଁ କହ। ନିଜର ଖାଇବୁ, ନିଜର ପିଇବୁ, ଆର୍ ମୋର୍ ନାଁ ଗାଁ କହୁଛେଁ ଦେଖ। ହଁ, ଦେଖ ମୋର୍ ବାବା କେନ୍ତା ହସୁଛେ ଜି। ହେଟା ତତେ ଦେଖିକିରି ଢୁଲିଆ ବନେ ଅଛେ ରେ ବଲୁଆ ନା ଗୋ ଦଦା। ମାମୁଁ ଗୋ, ଆଗୋ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୁତିକା। କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ଆର୍ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୁତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଝାଏଁ ଝାଏଁ, ମୁଇଁ ତ ଚାଲି ଆସେ ଝାଏଁ ଝାଏଁ। ମଲା ରେ, ଏ ଆଉ ତୋର ଭେନେଇକେ ଦେଖିଲୁ କାଁ, କେନ୍ ଆଡ଼େ ଗଲା ଯେ? ଆଁ? ମା ପର ପାଞ୍ଚେରା। କାହେଲେ ଯେ ପଲଉଛୁ? ନାଇଁ ପଲାଉ। କେନ୍ତା? ଯେନ୍ ପ୍ରକାରେ ଦବୁଛୁ। ମାଡ଼ି ମୁଡ଼ା ଦେବା ଅଛୁ। ମାଡ଼ି ମୁଡ଼ା ଦେଲେ ନାଇଁ ପେଚକା ହେଇ। ତୁଇ କାଁ ଜାନିଛୁ? କାଲମୁହାଁ, ତୁଇ କାଁ ଘର ସଂସାର କରିଛୁ ଯେ ଘରର କଥା ଜାନବୁ? ମୁଇଁ କାଁଥି ଲାଗି ଚାହିଁ ଗଲେ ବି ହରବର ହରବର ହେଇ ଆଇସି ଯାସି ଜାନିଛୁ? କାଁ ହେଲା ଯେ? ହେ ଛୁଆ ଦୁଇଟା ଲାଗି ଖାଇ ଦଉଛନ୍ ମତେ, ଧୁଇ ଦଉଛନ୍। ଛୁଆ ଖାଇ ଦଉଛନ୍। ବଇଲେ ମାମୁଁ ଗୋ, ତାର ବାପା, ଛୁଆର ବାପା ଘରେ ନାଇଁ କିନି ଗୋ। ବଇଲେ ହେତି ଲାଗି ଛୁଆ ଛାଡ଼ିକରି ଆଇଛେଁ ବୋଲି ମୁଇଁ ହରବରରେ ସବୁ କାମ ପଟେଇ ଦେସି ଆର୍ ଆଇସି। ଛୁଆର ବୁଆ ନାଇଁ ନ, ଏକଲା ଅଛ। ମା ଗୋ, କାଲମୁହାଁ ତ ଘରର ମୁହୁଁ ନାଇଁ ଦେଖେ, ଏଗୁଡ଼ାକେ ଡାକ। ବୋଲେ ମତେ ନାଇଁ ଡାକ ତ। ହେ, ଇ କାଲମୁହାଁ, ତାରଟା ତାକେ ସକିଲା ଆଗେ ଲାଗି ଯେ ଛନେ ଗୋ ନନା। ଆର୍ ଇ ଦେଖ ତ ପରର ପସରା ସକିଲି ଆଉଛେ। ମୁଇଁ ସକଲି ସି। ହଁ, ଭଗବାନ ଚିହ୍ନବେ ମତେ। ତତେ କାଲମୁହାଁ କେ ହେନ୍ତା ନାଇଁ ମାମୁଁ ଗୋ। ଆଗୋ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦୟ ଧ୍ୟାୟିନ ଲେଖିଲେ ପଦକୁ ଯୋଡ଼ି। ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଦଧିବାମନ ହୃଦୟ ଧ୍ୟାୟିନ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ। ଅଛେ ଗୋ। ଏଁ? ତତେ ଖାଇକିରି ବି ଖୁଆବାର୍ ଲୁକ୍ ଆମେ, ଜାଣିଛୁ? ହଁ, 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 ତୁଇ ଯେ ମାମୁଁ, ମତେ କେନ୍ତା ମୋର ନାଁ କାଁ ପଚରାଲୋ? ହଁ, ହଁ। ତମକୁ ବି କଥାଟେ ପଚରାମି ବୁଝେ ମାମୁଁ କେଁ? ମତେ ବର୍ କାଣା ପଚରାବ ଭାଞ୍ଜି ଗୋ? ନା ଗୋ, ଡରିଛୁ? ନାଇଁ ଡରୁ। ଏରା ପିଲା ହେଇ କେନ୍ତା ଡରି ମରଛେ ଦେଖ ଗୋ। ବା, ଏରା ପିଲା ବଲି ତାର ଜୀବନ ନିନ କାଁ ହୋ? ଜୀବନ ଅଛେ ଯେ କେନେ ବଏଲା? ଦେଖବୁ ତ ସବୁ କଥା ଥି ଅନୁମାନ ତେ କରିଥିବୁ ଭଲସେ। ହଁ। ଏରା ପିଲାକର ସାହସ ରହେସି ଅଲଗା। ଆର୍ ଆମର ମାଇକିନା ଟୁକେଲ ମାନକର ସାହସ ରହେସି ଅଲଗା। ଆମେ ଦୁହି ପା ଘୁଚିକିରି ଆଗକେ ଚାଲସୁ, ତୁଇ ଯେ ଧପଡ଼ ଫପଡ଼ ହେଇ ଚାଲବୁ। ଆର୍ ହେ ମୋର୍ ବବା କେନ୍ତା ସେ ମାଝି ମାନକର ସାହସ ବୁଡ଼ବୁଡ଼ଟା, ବୁଡ଼ବୁଡ଼ଟା। କହିଲା ରେ ଦେବନୀ। ଆର୍ ମୁନୁଷ ମାନକରଟା ସୁରୁ ସୁରୁ। ହେ, ସାହସ ମାନେ ବଡ଼ବାଟା ସାହସଟା ଥିସି। ଇ ଜୀବ ମଧ୍ୟ ସମସ୍ତଙ୍କର ଜୀବନ ସମାନଟା। ହେଲେ କାହାକେ 80 ବର୍ଷ, କାହାକେ 120 ବର୍ଷ, କାହାକେ 60 ବର୍ଷ ଆୟୁଷ କାନା ଦେଇଥିସି। ହଁ, ଯେ ହେନ୍ତା ନି। ହଁ। ହେ, ଦେଖ ତ, ହେ ପାନ୍ ଟାକି ଆଡୁ କିଏ ଗୁଟେ ଯାଏ, ଦୁତି ଦୁତି, ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦଉଛେ। ସିଆଡେ ଦେଖ ରେ ବାବୁ, ସିଆଡେ ନି ଡାକର। ହଁ, ଆହା, ଭାବିଛି ଆଁଖକେ ଛାପିଲାନ ରେ। ହେ ଡାକ ଶୁନଲା ବେଲୁ କେନ୍ତା ଲାଗୁଛି ଜାନିଛୁ? ଏ ମା, କେନ୍ତା ନାଗିଛେ? ମୋର୍ ଛାତି ଲଜ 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 ଥରି ଯାଉଛି। ନାଇଁ, ଥୁକି ହାଲୁ। ଏ ମା, ଥୁକି ଦେଲେ ଡର ଛାଡ଼ସି। ଥୁକି ଦେଲେ ଡର ଛାଡ଼ି ଯାସି। ମା ଗୋ, ବନେ ଉଷ କଷା ଜାନଛେ କାଁ ଗୋ ଦଦା? ଜାନିଛୁ ରେ କାଲମୁଆଁ ଝୁମରୁ। ଯେ ନା ଗୋ, କହିଦେ କିଏ ଡାକୁଛନ୍ ଯେ, ଜିନିଷଟା ଦେମି କହିଦେବୁ ବଏଲେ। କାଣା ଦେବ? କାଣା ପାମି, କାଣା ଦେମି? ଯେ ନା ଆମର ବଜରଙ୍ଗ ଦଲ ଆଜ୍ଞା ମାନେ ଡାକିଛନ୍। ହଁ। ଜୁହାର ମୁଡ଼ିଆ କରମି, ଲାଚ ଖୁଚ ଦେମି, ଟଙ୍କା 3-4 ହଜାର ପଛେ। ଆର୍ ପାଉ ଦୁଇଟା ମଗେଇ ଦେମି। ଢେକଲି ଦେବୁ ହାଟ ପଦା ଦେ ଶୁଇଥିବୁ ନା ଗୋ। 22 ହଜାରରୁ ଆର୍ ସଜ ନେ ରେ। ଆ ଦେ ପଚରା ମଗେଇ ଦେମି। ମଜା ଆଜି ଶୁଇମି। ଆଜି ଦିନଟା ମଜା ଶୁଇମି। ଖାଇବୁ। ବୋଲେ କହିଦେସି ନାଇଁ। କିଏ ଡାକୁଛେ? ସେ ବଂଶୀଧର, ବଂଶୀଧର। ଇ ଗୋପପୁରର ବଂଶୀଧର। ହଁ, ହଁ। ସେ ବଂଶୀ ଜାନେ ଫୁର ଫୁର, ଫୁର ଫୁର ଜାନେ ଫୁକୁଥିସି। ଚଟିଆ ଚିରିଗୁନୁ ବୁର୍ବୁ। ଏ ମା, ଇ ମତେ କଳା କାନୁ ଡାକୁଛନ୍ କାଁ? ହେ ମତେ ନୀଲମଣି ଡାକୁଛନ୍ କାଁ? ଇ ମତେ ବେଣୁପାଣି ଡାକୁଛନ୍ କାଁ? ଏ ଦୁତି ଦୁତି ବାଲି ମତେ ବିନୋଦିନୀ। ହଏ ଗୋ ଦୁତି ଦୁତି ବାଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। କାଣାକେ ଜାନବୁ? ବୁଢ଼ୀ ହେଲୁନ, କାଣାକେ ଜାନବୁ? ବୟସ ଗଲାନ ଗୋ। ଡାଙ୍ଗରି ହେଇଛି। ହି ମାମୁ ଗା, ଇ ମତେ କଳା କାନୁ ଡାକୁଛନ୍ କାଁ? ହେ ମତେ ନୀଲମଣି ଡାକୁଛନ୍ କାଁ? ହେ ମତେ ବେଣୁପାଣି ଡାକୁଛନ୍ କାଁ? ଏ ଦୁତି ଦୁତି ବାଲି ମତେ ବିନୋଦିନୀ, ହଏ ଗୋ ଦୁତି ଦୁତି ବାଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ଆର୍ ନାଇଁ ପାରୁଛେଁ ଗୋ ଜାନି। ହି ମାମୁ ଗା। ରାନ୍ଧି ଗୋ। ଏ ଯିମି ଯିମି ବରି ବର ମନଟା କହୁଛେ ଯେ ରାତି କାଲକେ ମଟର। ହଏ ଗୋ ମାମୁ, ରାତି କାଲକେ ମଟର। ନାଇଁ ଗଲେ ସଦା ଦୁଃଖ ମନ ହେବେ, କଲା କାନୁ ରଙ୍ଗା ଧର। ଏ ଗୋ ମାମୁ, କଲା କାନୁ ରଙ୍ଗା ଧର। ଯିମି ଯିମି ବଲି ମୋର୍ ମନଟା କହୁଛେ ଯେ ରାତି କାଲକେ ମଟର। ହେ ଗୋ ମାମୁ, ରାତି କାଲକେ ମଟର। ନାଇଁ ଗଲେ ସଦା ଦୁଃଖ ମନ ହେବେ, କଲା କାନୁ ରଙ୍ଗା ଧର। ହେ ଗୋ ମାମୁ, କଲା କାନୁ ରଙ୍ଗା ଧର। ଏ କଥା ଶୁନା ହେମି ଆଜି ଜାନି ଜାନି, ହେ ଗୋ କଥା ଶୁନା ହେମି ଇଟା ଜାନି ଜାନି ମା। ଆ ଦାଗି ନକ୍ଚାବୁର୍ ଲାଗି କଥା ଶୁନା ହେମି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ବେଲୁ କାହିଁ? ଆରେ। ଆଗ ପଲାଲ ଇଟା। ଆର୍ ଛନେ ଲାଗି ନାଇଁ ରହି ପାରୁଥିଲ। ଆର୍ ନାଇଁ ପଲନ୍। ମାଗୋ, 10 ଫେଲ୍ ହେଲେ ପଲେଇ ଆଇବ। ହଁ। 10 ଫେଲ୍ ହେଲେ ଯେ ପରେ ଆଇବେ। ହଁ, ପେନ୍। ଯେ ମାମୁଁ ଗୋ, ସତାହେ ପିଲା ଡାକୁଛନ୍ କି ନାଇଁ ବୋଲୁଛେଁ। ଓହୋ! ଆଜିର୍ ବେଲାକେ ଦେଖ ତ, ସେ ହଙ୍କାର କଲା ମିତାନ ମୋର୍ ଛୁଆ ପିଲାର୍ ଘର୍ ଗୋ। ମତେ ବଡ଼ା ଡର ଲାଗୁଛେ। ମାନେ। ମତେ ଆମର୍ ପରାପା ଢେର୍ ହେଲା ନାଇଁ କହନ୍ କାଁ ଗୋ? ଦେଖ ତ ରେ ହେ ମାଇଝିଟା କେନ୍ତା ଯେ। ହଁ। ଇ କଅଁଲି ଛୁଆ ଛାଡ଼ି ଦେଇଛେ। ଆର୍ ଯାଇଛେ ଯେ, ଯାଇଛେ ବୋଲି ମତେ ବାର ନାମ ଦାଗ ଦେବେ କାଁ ବସ୍। ହେ, ତୁଇ ଛୁଆକେ ଶୋଇ ଦେଇ ଦୁଆର ଆଇଛୁ। ମୁଇଁ ନେଇକରି ଯାଏସି ବଇନି ଗୋ। କାଣା ଭାବନି ଯେ ଶୁଇଛନ୍ ତ ଶୁଇଥାଉନ୍ ବଇନି। ଆଡ଼କି ଆଡ଼କି ହେଲେନ ତୋର୍ ଦୁଇ ଛୁଆ। ହଏ, ହେଟା ବଡ଼ଟା, ରାଧେ ସାନଟା। ହଁ, ହଁ। ମାମୁଁ ଗୋ, ଆର୍ ସୁଲିଆ ଡଗର ତଲେ ଇ ମାରୁଛେ ବିଜଲି ଗୋ ମୋର୍ ଧନ ମାଲି। ଆଜିର୍ ବେଲାକେ ବାଦଲ ବି ଘେଟ୍ ଘେଟ୍ ଯାଉଛେ। ଆଗ ନନା ନି ଝୁମର ଗୋ, ଫେର୍ ଝୁମରୁଛେ। ଆର୍ ସୁଲିଆ ଡଗର ତଲେ ଇ ମାରୁଛେ ବିଜଲି ଗୋ ମୋର୍ ସୁନା ଥାଲି। ହେ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, ଆର୍ କିଏ ଡାକୁଛେ ଦୂତୀ ଦୂତୀ ବଲି, ଆର୍ କିଏ ରଡୁଛେ ଦୂତୀ ଦୂତୀ ବଲି। ତୁଇ ଘର୍ ସଂସାର କଲୁନ କି ନାଇଁ? ମୁଇଁ? ଓ, ମୋର୍ ଘରେ? ହଏ। 60ଟା ଇଟା। ମାଗୋ, ନାତି ନାତନ ଦେଖିଲୁ ନା ପରେ? 60ଟା। ମାମୁଁ ଗୋ, ଆର୍ ଛୁମକୁ ଛୁମା ପରି ବାଜଲୁ ବେ, ଓଇ ଗନି ଗୋ ମୋର୍ ଧନ ମାଲି। ଆର୍ ଛୁମକୁ ଛୁମା ପରି ବାଜଲୁ ବେ, ମରି ଗନି ଗୋ ମୋର୍ ସୁନା ଥାଲି। ଏ ମତେ କିଏ ଡାକୁଛେ ମା, ହେ ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ଦୂତୀ ଦୂତୀ ବଲି। ଆର୍ କିଏ ରଡୁଛେ ଦୂତୀ ଦୂତୀ ବଲି। ଆର୍ କିଏ ଡାକୁଛେ ଦୂତୀ ଦୂତୀ ବଲି। ମାମୁଁ ଗୋ, ଆଗ କଲି ଟୁଡ଼ା।